ଜୟ ମା ସମଲେଇ, ସମକୁ ମୋର୍ ଜୁହାର। ମୁଇଁ ନନ୍ଦିନୀ ସ୍ୱାଗତ କରୁଛେଁ ଆଜିର ଗୁଟେ ନୂଆ ରେସିପିକେ। ଖରା ଦିନେ କଞ୍ଚା ଆମ୍ ମିଲସି ଆଉର୍ ଇତାକେ ଆମେ ବହୁତ ପ୍ରକାରର ରେସିପି ତିଆରି କରିକିରି ଖାଏସୁଁ। ଆଜି ମୁଇଁ ମୋର୍ ରନ୍ଧାଘରୁ ଆପଣମାନଙ୍କର ଲାଗି ନେଇକିରି ଆସିଛେଁ ପୁଡ଼ାଲା ଆମ୍ର ସରବତ। ଆମ୍ର ସରବତ କେନ୍ତା ବନେଇଛେଁ ଜାନଲା ଆଗରୁ ଆମ୍ର ବିଷୟରେ କିଛି ଜାନିନେମା। କଞ୍ଚା ଆମ୍ ଥି ଭାଇଟାମିନ୍ C, B6, A, K ଭରପୁର ମାତ୍ରା ଥି ଅଛେ। ଇଥି magnesium, calcium, iron, dietary fiber ବି ବହୁତ ଅଛେ। ସେଥିର୍ଲାଗି କଞ୍ଚା ଆମ୍କେ ଆମେ ଖରା ଦିନେ ଖାଏଲେ ବହୁତ ଭଲ୍ ଲାଗ୍ସି। ଭାଇଟାମିନ୍ A ଅଛେ, ସେଟା ଆମର୍ ଆଖିର୍ ଲାଗି ଭଲ୍। ଭାଇଟାମିନ୍ C ଅଛେ, ଯେନ୍ଟା କି ଆମର୍ ସ୍କିନ୍ ଲାଗି ଆଉର୍ ବାଲର୍ ଲାଗି ବହୁତ ଭଲ୍ ଆଏ। ଖରା ଦିନେ ଆମ୍ର ସରବତ ପିଇଲେ ଘୁମରି, ବଥଥୁ ଆମେ ବଞ୍ଚମା ଆଉର୍ ଝାଉଁ ମରାଥୁ ବି ଆମେ ବଞ୍ଚି ପାରମା। କଞ୍ଚା ଆମ୍ ଆମର୍ ଇମ୍ୟୁନିଟିକେ ବୁଷ୍ଟ କରସି, ଆମର୍ ଲିଭରର ଫଙ୍କସନ୍କେ ବେଟର କରସି। ଇଥି ଆଣ୍ଟିଅକ୍ସିଡେଣ୍ଟ ବି ଅଛେ। ଆମେ ହେଥିର୍ ଲାଗି ଆମ୍କେ ବହୁତ ପ୍ରକାରର, ଇ କଞ୍ଚା ଆମ୍କେ ବହୁତ ପ୍ରକାରର ତିଆରି କରିକିରି ସଭେ ଖାଏସୁଁ। ଇ ଖରା ମାସ ମିଲସି, କିନ୍ତୁ କେନ୍ସି ଜିନିଷ୍ ବି ବେଶୀ ମାତ୍ରା ଥି ଖାଏବାରଟା ଭଲ୍ ନୁହେଁସେ। ମୁଇଁ ଆପଣମାନଙ୍କର ସଙ୍ଗେ କଥା ଲାଗି ଲାଗି ଆମ୍କେ ଗ୍ୟାସ୍ ଉପରେ ରଖିକିରି ପୁଡ଼େଇ ବି ଦେଲି, ଯେନ୍ତା ଆମେ ବାଇଗନ୍ ପୁଡ଼ାସୁଁ। ଆର୍ ସେଟା ଥଣ୍ଡା ହେଇଗଲା ଉତରୁ ତାକେ ଆମେ ତାର୍ ଛାଲିକେ ଛଡ଼େଇ ଦେମା। ଆର୍ ଭଲ୍ କରି ଟିକେ ଧୁଇଦେମା, ଇ ପୁଡ଼ା, ଯେନ୍ ତାର୍ ଚୁପା ମାନେ ଅଛେ ସେଟା ବାହାର୍ କରିଦେମା। କଞ୍ଚା ଆମ୍କେ ଆମେ ସିଝେଇ କରି ବି ବନେଇ ପାରମା ସରବତ, ଆର୍ ପୁଡ଼େଇ କରି ବି ସରବତ ବନେଇ ପାରମା। ସିଝେଇ କରି ମୁଇଁ କେନ୍ତା କରି ବନେଇଛେଁ, ମୋର୍ ହିନ୍ଦୀ ଚ୍ୟାନେଲ୍ ନନ୍ଦିନୀସ୍ କିଚେନ୍ରେ ମୁଇଁ ସେଥିରେ ସେୟାର କରିଛେଁ। ତାର୍ ଲିଙ୍କ୍ ମୁଇଁ ଦେଇଦେମି ଡେସ୍କ୍ରିପସନ୍ ଥି ତଲେ, ଆପଣମାନେ ଯାଇକରି ଦେଖବେ। ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ। ତ ଇଟା ମୁଇଁ ଆପଣଙ୍କର ସଙ୍ଗେ କଥା ଲାଗି ଲାଗି ଚୁପା ବି ଛଡ଼େଇ ଦେଲିନ। ଏଛିନିକା ଆମେ ବନେଇଦେମା ଇତାର୍ ସରବତ। ବହୁତ ବଢ଼ିଆ ଆଉର୍ ବହୁତ ହି ଭଲ୍ ଲାଗ୍ବା। ଦେହେର୍ ଲାଗି ସବୁଠାନୁ ଭଲ୍ ହେଲା କି ଦେହେର୍ ଲାଗି ବହୁତ ଭଲ୍ ଆଏ। ଆପଣମାନେ ଯଦି ପହେଲା ଥର ମୋର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲୁନ୍। ମୁଇଁ ଗୁରୁବାର ଆଉ ରବିବାର ଦିନ ଏଥିରେ ରେସିପି ଅପଲୋଡ଼ କରସିଁ। ମୁଇଁ ଯେନ୍ ବି ରେସିପି ଅପଲୋଡ଼ କରମି, ଆପଣଙ୍କର ପାଖକେ ନୋଟିଫିକେସନ୍ ଯିବା, ଆପଣ ତିଆରି କରବେ, ଘରେ ବନାବେ ଆଉର୍ ସଭେ ଖାଏବେ, ମଜା କରବେ। ଆପଣ ଯଦି ଓଭନ୍ ରଖିଛନ୍ ବେଲେ ଓଭନ୍ ଥି ବି ଇତାକେ ପୁଡ଼େଇ ପାରବେ, ନାଇଁ ବେଲେ ଗ୍ୟାସ୍ ଥି ପୁଡ଼ାବେ, ନାଇଁ ବେଲେ ସିଝେଇ କରି ବନାବେ। ଯେନ୍ଥିକିରି ହେଲେ ବି ବନାବେ ବେଲେ ଭଲ୍ ଲାଗ୍ବା ଏଟାକେ। ଇତାର୍ ଦେହେର୍ ଲାଗି ବହୁତ ଭଲ୍ ଆଏ। ତ ଆମ୍ ସରବତ ଖରା ଦିନେ ନିଶ୍ଚୟ ପିଉନ୍। ଇତାର୍ ଭିତରୁ କୁଇଲିକେ ଆମେ ବାହାର୍ କରିଦେମା ଆରୁ ଆମ୍କେ ଆମେ ଛୋଟ୍ ଛୋଟ୍ କରି କାଟିଦେମା। ଏଟା ପୁଡ଼ି ଯାଇଛେ ତ ଆରାମସେ କଟିଯିବା, ଚକୁ ଥି କି ପନଖି ଥି ଯେନ୍ଥି ବି କାଟବେ। ଆଉ ଇତାକେ ଆମେ ଗୁଟେ ମିକ୍ସିର୍ ଜାର୍ ଥି ବାଟିଦେମା। ମୁଇଁ ଇତାକେ ମିକ୍ସି ଜାର୍ ଥି ପକାଲି ଆଉ ଏଥି ପକାମି ମୁଇଁ ଚିନି। ଆମ୍ର ଖଟା ଉପରେ ଡିପେଣ୍ଡ କରୁଛେ କି ଆପଣ କେତେ ଚିନି ଲଗାବେ ଯେ। ଆଉ ଏଥିରେ ଆମେ ମିଶାମା ଭାଜଲା ଜିରା ଗୁଣ୍ଡ, କଲା ନୁନ୍ ଆଉର୍ ପୁଦିନା। ପୁଦିନା ପତର୍ ବେଶୀ ମାତ୍ରା ଥି ଦେମା। ଆଉ ଏଥିରେ ଆମେ କଞ୍ଚା ମିର୍ଚା, ଅଦା ଆଉର୍ ଆମ୍ ଅଦା, ଇ ସବୁକେ ମିଶେଇ କରି ପାଏନ୍ ଟିକେ ଦେଇକରି ଆମେ ଭଲ୍ କରି ବାଟିଦେମା। ଆର୍ ବାଟି କରି ଇତାକେ ଆମେ ଛାନିଦେମା। ଛାନି କରି ଇତାର୍ ଖଦଡ଼ ଯେନ୍ଟା ରହେବା ଉପରୁ ସେଟାକେ ଫିକିଦେମା। ଆଉର୍ ବାକି ଆମ୍ ଥି ଯେତ୍କି ଆମ୍ ଦେଖିକରି, ଖଟା ଦେଖିକରି ସେଥିରେ ଚିନି ମିଶାମା ଆର୍ ପାଏନ୍ ଟିକେ ଜହ କରି ମିଶାମା। ଆପଣ ଯଦି ଚିନି ବାଲାଟା ପସନ୍ଦ ନାଇଁ କରୁଛନ୍ ବେଲେ ନୁନ୍ ବି ଦେଇପାରବେ। ଚିନି ଟିକେ ମାତ୍ରା ଥି ମିଶାବେ ଆର୍ ନୁନ୍ ଟିକେ ଜହ ଦେଇକରି ଇତାକେ ନୁନିଆଟା ବି ବହୁତ ଭଲ୍ ଲାଗ୍ସି। ଆମ୍ ଯଦି ବେଶୀ ଖଟା ଥିସି ବେଲେ ଚିନି ଟିକେ ଜହ ଲାଗ୍ସି, ତ ସେଥିର୍ ଲାଗି ଯଦି ବେଶୀ ଖଟା ଆମ୍ ଅଛେ ତ ସେଟାକେ ନୁନିଆଟା ବନଉନ୍, ଲେକିନ୍ ଟିକେ ଯାକ ସେଥିରେ ଚିନି ଦଉନ୍, ନାଇଁ ତ ଆପଣ ଗୁଡ଼୍ ବି ସେଥିରେ ମିଶେଇ ପାରବେ। ତ ଇଟା ମୁଇଁ ଛାନିଦେଲିନ। ଏଥିରେ ଆହୁରି ପାନି ଲାଗ୍ବା ଆଉ ଟିକେ ଚିନି ବି ଲାଗ୍ବା। ବହୁତ ଖଟା ଲାଗୁଛେ ଆମ୍। ଆଉ ଟିକେ ଚିନି ମିଶେଇ କରି ମୁଇଁ ଭଲ୍ କରି ସେଟାକେ ମିଶେଇ ଦେମି। ଚିନି ମିଶଲା ବେଲେ ତକ୍ ଟିକେ ଗୁଲି ଦେସି। ଇଟା ରେଡି ହେଇଗଲାନ। ଏଛିନିକା ଏଥିରେ ମୁଇଁ ମିଶେଇ ଦଉଛେଁ ବରଫ। ଥଣ୍ଡା କଲେ ଇଟା ବହୁତ ଭଲ୍ ଲାଗ୍ବା। ଆର୍ ଆମେ ଗିଲାସ୍ ଥି ବାଢ଼ମା। ଗିଲାସ୍ ଥି ବାଢ଼ବାର୍ ଆଗରୁ ଗିଲାସ୍ରେ ଟିକେ ମୁଇଁ ଡିଜାଇନ୍ କରବାର୍ ଲାଗି ଚାହୁଁଛେଁ, ସେଟାକେ ଆପଣଙ୍କର ସଙ୍ଗେ ବି ମୁଇଁ ସେୟାର କରୁଛେଁ। ଇ ପ୍ଲେଟ୍ ଥି ମୁଇଁ ନେଇଛେଁ ଭାଜଲା ଜିରା ଗୁଣ୍ଡ, ସେଥିରେ ଚିନି ଟିକେ ପାଉଡରଟା ଆଉର୍ କଲା ନୁନ୍। ଆର୍ ଗ୍ଲାସ୍କେ ମୁଇଁ ଟିକେ ଉଦା କରିଦେଲି ସରବତ ଥି, ଆଉ ସେତାର୍ ଉପରେ ମୁଇଁ ଟିକେ କିନ୍ଦ୍ରେଇ ଦେମି। ତ ସେଥିର୍ ଚାରିଆଡ଼େ ଯେନ୍ ଗୁଟେ କୋଟିଂ ଲାଗ୍ବା, ସରବତ ପିଲା ବେଲେ ବହୁତ ବଢ଼ିଆ ଲାଗ୍ବା। ଆଜିର ରେସିପି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ ଆଉର୍ ସେୟାର କରବେ। ଆଉ ଯିଏ ନୂଆ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଯେନ୍ଟା ବି ମୁଇଁ ରେସିପି ଅପଲୋଡ଼ କରମି, ଆପଣଙ୍କର ପାଖକେ ନୋଟିଫିକେସନ୍ ଯିବା, ଆପଣ ଦେଖବେ ଆଉର୍ ଘରେ ବନେଇକରି ସଭେ ଖାଇବେ ଆଉର୍ ମଜା କରବେ। ସରବତ ରେଡି ହେଇଗଲା, ଆପଣ ସରବତର ମଜା ନଉନ୍। ମୁଇଁ ରହିଲି, ଜୁହାର।